ସକାଲୁ ସକାଲୁ ପଲେଇଛେଁ ଛତ୍ ଉପରକେ ଟିକେ, ଆର୍ ହେଟା ଆରିୟନ୍ ରଡୁଛନ୍, ଖେଲୁଛନ୍ ଡାଲ୍ ଥି। ଆର୍ ଯେ ଛୁଆମାନେ ହେଟା ଫୁଲ୍ ତୁଲୁଛନ୍, ସ୍କୁଲକେ ନେବେ ଯେ। ଆକ୍ଚୁଆଲି ମୁଇଁ କାଲିର ଭିଡିଓ ଅପଲୋଡ୍ କରିଥିଲି, ନି ହେଇକିନି ରାତି ସାରା। ବେଲେ ଏଛେନ୍ ଇଟା ଉପରକେ ଟିକେ ପଲେଇଛେଁ। ଆର୍ କାଲି ଉପରକେ ଆଇଥିଲି ଯେ 4G ଏକା ପାଉଥାଏ ନା, ବହୁତ ସ୍ଲୋ ନେଟ୍ ଥାଏ। ବେଲେ କଧରିଲି କେତେବେଲେ ତକ୍ ଜୁଗମି ବଇଲି, ପଲାଲି ଆଡ଼େ, ଫିର୍ ବାବୁକେ ଜର୍ ଆନୁଥାଏ କିନି, ହେଥିର୍ ଲାଗି। ସକାଲର ଭିଉ କେନ୍ତା ମସ୍ତ ଲାଗୁଛେ ପୁରା, ନି କହନ। ଆମର୍ ଘରେ ତ ପାଲି କରି କରି ଜଣେ ପରେ ଜଣକୁ ଜର୍ ଆନଛେ। ନାନୀକେ ଆନୁଥିଲା, ଫିର୍ ଆଜି ତାର୍ ସାନ ଝିଅକେ ଆନଲାନ, ତାପରେ ବାବୁକେ, ହେଟା ତ ନି କହନ। ଯାଉଁ ଫିର୍ ବାବୁ କାଣା ବଲବା ଯେ ଟିଫିନ୍ ଟିକେ ବନେଇଦେମା। ଫିର୍ କାମ୍ କବାର୍, ରନ୍ଧା ବଢ଼ା, ଗଧା ପଧା କରିକିରି ଖାନା ପିନା। କାଲି ସୋମବାର ଥିଲା ତ ହେଥିର୍ ଲାଗି। ମସ୍ତ ଲାଗୁଛେ, ପୁରା ଝାରି ହଉଛେ, ନ୍ୟାଚୁରାଲ୍ ଭିଉ। ବାବୁ କହେଲା ସିମିଆ ଟିକେ ବନେଇ ଦେ ଖାଏମା ବେଲା କାଲିର ଏନ୍ତା କରି। ବେଲେ ଏଟା ଫିର୍ ବନେଇ ଦଉଛେ। ଆର୍ ଯେ ଜର୍ ଛାଡ଼ି ଯାଇଛେ, ଦେହ ମୁଡ୍ ଯେନ୍ ଛିଡ଼ି ପୁଡ଼ି ନି ଯାଉଥିସି କେଁ ଦରଦ୍ ହେଇକରି। ହେଟା ନ ଯା ହେଇଗଲାନ ମୋର୍ ସିମିଆ। ଏଟା ଅମୁଲ ପେକେଟ୍ ଫିର୍ ଗୁଲିଛେଁ ଦେଇଦେମି ବୋଲିକିରି। ଭଲ୍ ଲାଗ୍ସି ଟିକେ, ଟେଷ୍ଟ ଟିକେ ଅଲଗା ହେସି କିନି। ହେଇ ଆସ୍ଲା ବେଲକେ ଦେଇ ଦେଇଛେଁ ଟିକେ ଗୁଲି ଗୁଲି। ହେଟା ଗୁରସ୍ ଯେ ଖରାପ୍ ଲାଗ୍ବା, ଅମୁଲଟା ଯେତେବେଲେ ଦେଲେ ବି ଚଲସି। ହେଇଗଲାନ ଦାଏଲ୍, ଆରୁ ଦାଏଲ୍ ତ ବେଲେ ହେଟା ମୁଗ୍ ଦାଏଲ୍ ଡେଲି ନିନି ଟିଫିନ୍ ନଉଛେ, ଆର୍ କାଣା କର୍ମା ହେଲେ। ଦାଏଲ୍ ଇଟା ହେଇଗଲାନ ସବକର୍ ଲାଗି, ଇଟା ଖାଲି ନିନି ବାବୁର୍ ଲାଗି ମିଲ୍ ମେକର୍ ଯୁଡ଼େ ଭେଜି ଦେଇଛେଁ। ଫିର୍ ଛତି ପାଞ୍ଚ ଛଅଟା ଫୁଟିଛେ, ପାଞ୍ଚ ଛତି ନିଅ ନାନୀ ଭାଜବ, ଭାଜି ଦେବ ବୋଲୁଥିଲେ ଏମାନଙ୍କୁ। ଇଟା ଫିର୍ ମିଲ୍ ମେକର୍ ଆରୁ ବରି ପାତଲଘଣ୍ଟା ଏନେ ଦାଏଲ୍ ଦେଇ ଦେଇଛେଁ, ତାର୍ ଟିଫିନ୍ ବି ରେଡ଼ି ହେଇଗଲାନ। ଏତେ ହରବର କରିଦେସି ଆମର୍ ଟୁକେଲ୍ ଯେ ନି କହନ। ଫିର୍ SHG ବାଲେ ଗୁଟେ ଘରେ ଏଛେନ୍ ମିଟିଂ କରି ଯିବାର ଅଛେ, ପଇସା କାଢ଼ବେ, ମରିଯିବ। ସେ ଖାଉଛେ ହେଟା 8:44 ନୁ ଖାଏବା ଯେ କେତେବେଲେ ଦବ ଯେ କିଏ ଜାନେ। ଖାଇ ବସଲେନ, ଦାଏଲ୍, ବରି ପାତଲଘଣ୍ଟା ଆରୁ ଫିର୍ ଛତି ହେଇଛେ। ଆର୍ ଛୁଆମାନଙ୍କର ଲାଗି ଫିର୍ ମିଲ୍ ମେକର୍ ଭେଜି ଦେଇଛେଁ, କାଣା କହେବ। ଫିର୍ ଭିଡିଓ ତ କରି ନି ହେବାର୍ ହରବର ଲାଗି ରନ୍ଧା ବଢ଼ା କଲା ବେଲେ। ବାବୁ ଫିର୍ ଭଲ୍ ଲାଗଲା ଯେ ତାର୍ ଗେମ୍ ଖେଲରେ ଲାଗିଛେ, ଢିକୁ ଢିକୁ ଭଲିଆ ଲାଗୁଛେ। ମୁଇଁ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡିଓକେ ଷ୍ଟାର୍ଟ କରିଦେମା ନ। ହେଟା ତ 10 ବଜେ, 10 କେଁ, ନିନି ଗୁଟେ ଆମର୍ ଏତେ ହରବର ଯେ ନି କହନ ପୁରା। ସେ 9:30, 8:44 କେଁ, 8:44 ତକ୍ କେ ଆଜ୍ ମୋର୍ ରନ୍ଧାବଢ଼ା ସରି ଯାଇଥିଲା ନ ଏଟା ସବୁ। ଆର୍ ଭିଡିଓ ଫୋନ୍ ଧରିକରି କରବ ବେଲେ ତ କରିନୁ ଏ ଭଲ୍ କରି। ତ ଆମର୍ ହେଇଛେ ଭାତ୍, ଦାଏଲ୍, ଛତି ଭଜା, ବରି ପାତଲଘଣ୍ଟା, ଫିର୍ ମିଲ୍ ମେକର୍ ଭେଜି ଦେ ନେମି ବଏଲା, ତାହାକେ ତ ଟିଫିନ୍ ହେଟା ଦେଇଛେଁ, ଭିଡିଓ କରିଛେଁ ଭଲିଆ ଲାଗୁଛେ। ଦାଏଲ୍, ବରି ପାତଲଘଣ୍ଟା ଆର୍ ମିଲ୍ ମେକର୍ ଭଜା ଡେଲି ଛତି ନି ନିଏ ବଏଲା। ବାକି ଛତିଟା ଯିଏ ଖାଉଁ ନି ଖାଉଁ ଛୁଆମାନେ ଖାଏବେ ବୋଲସୁଁ କିନି। ଆର୍ ମୋର୍ ମା ଯେନ୍ ଶାଶ୍ ଥିଲେ ବେଲେ ତ ଆର୍ ନି କହନ, ସେ କାଣା ବୋଲବେ ଜାନିଛନ୍? ପୁରା ଯିଏ ଖାଏଲେ ଖ, ନି ହେଲେ ନାଇଁ। ମୋର୍ ମାନେ ଦୁଇ ଜଣ ଖାଏବାରଟା ପୁରା ମୁଖ୍ୟ ବୋଲୁଥିଲେ। ଆର୍ ଅନ୍ୟ ଲୋକ୍ ଖାଏଲେ ଏମାନଙ୍କୁ ରଖି ଦଉଛ କିନି ବୋଲୁଥିଲେ, ହେନ୍ତା ବହୁତ ସଉକି କରୁଥିଲେ। ଦିନେ ଦିନେ ଜଣେ ପଲେଇ ଗଲା ପରେ ତାକର୍ ଭଲ୍ କଥା ଯେତେ ସବୁବେଲେ ବହୁତ ମନେ ପଡୁଥିସି। ଆରୁ କାନେ ଖୁଲିକରି କହି ନି ହଉଥାଏ କି ସେୟାର କରି ନି ହଉଥାଏ ସିନା। ବାକି ଠିକ୍ ଅଛେ ଫ୍ରେଣ୍ଡସ୍, ଆଚ୍ଛା, ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ହେଟା ବାବୁ ଯାଇଛେ ଉପରକେ, ଆରୁ ଧୁଇ ଧୁଆ ଟିକେ ହୋ ବଏଲି, ବେଲେ ସେ ନିଜେ ବି କହୁଛେ, ଦିନେ ନି ଗାଧଲେ ଭଲ୍ ନି ଲାଗେ, କେନ୍ତା ଲାଗ୍ସି କହୁନ୍ ତ। ବେଲେ କାଲି ସେ ନି ଗାଧିନ, ଖାଲି କପଡ଼ା ଚେଞ୍ଜ କରି କରିଥିଲି। ଆଜି ହେଟା ଧୁଇ ହେଇଦେ ଟିକେ ବୋଲଛେ, ଭଲ୍ ଲାଗୁଛେ ବି, ଉଷୁମ ଉଷୁମା ଦିହି ଦୁହାଁ ମୋଟେ କିଛି ନାଇଁନ। ବାକି ଗୋଡ଼ ହାତ ଦରଦଟା ସାଙ୍ଗେ ସାଙ୍ଗେ ଭଲ୍ ଲାଗ୍ସି କେଁ, କି ଟୁଣ୍ ହେଲେ ଭଲ୍ ଲାଗ୍ସି କେଁ ସାଙ୍ଗେ ସାଙ୍ଗେ ଜରୁଆ ଲୋକକେ। ହେଟା ଉପରକେ ଯାଏସିଁ, ଦେଖିସି କାଣା କରୁଛି କିଏ ଜାନେ। କପଡ଼ା ଲତା ମାନେ ବି ସବୁ କାଚି କୁଚା କରି ଶୁଖେଇ ଦେଲି। ହେଟା ଆଜ୍ଞା ମାନେ ଖାଇଲା ଖୁରିକିନା ବି ମଜାମୁଜି କରି ସବୁ ସାରିଦେଲି। ଆରୁ ଏଟା ସବୁ କାମ ସାରିକି ଏଟା ଟିକେ ବଇସଛେଁ ଇହାଛେଁ ଏଇଟା। ଆର୍ ଆପଣମାନଙ୍କର ସାଙ୍ଗେ ଭିଡିଓ ଟିକେ ଏଇଟା କରସିଁ ବଏଲି। ଫିର୍ ପାଗ୍ ତ କୁଣା ଭୁରି, କୁଣା ଭୁରି ବୋଇଲେ ଜଷ୍ଟ ଗୁଟେ ଗୁଟେ ଭୁରି ଯେନ୍ ଜଣା ନି ପଡ଼େ, ହେନ୍ତା ଭୁରି ଗୁଟେ ଗୁଟେ ପକେଇ ଦଉଛେ ଗାଏ ଗାଏ, ଉପରେ କପଡ଼ା ଲତା ଶୁଖୁଛେ। ଟିକେ ସତର୍କ ହେଇକରି ରହେବାକେ ପଡ଼୍ସି। ଶୁଖି ଯାଇଥିସି ନ କପଡ଼ା ଆର୍ ଫିର୍ ବର୍ଷାରେ ଭିଜି ଯାଏସି। ସେଦିନ ତ ଆଜ୍ଞା ହେଟା ବେଲପତର ତୁଲି ଯାଇଥିଲେ, ମୁଇଁ ଭିତରେ ଖୁରିକିନା ମାରିଛେଁ, ଜାନବାର୍ ନି କି କିଛି ନି। ବାକି ଅବଶ୍ୟ ବେଶୀ ନି ଭିଜିଛେ, ଫିର୍ ବି ଟିକେ ଟିକେ ଭିଜଲା, ଉଦା ହେଲା। ପୁରା ଶୁଖା ହେଇଥିବାର ଉଦା ହେଇଥିଲେ ଭଲ୍ ନି ଲାଗେ, ପସ୍ତେଇ ଲାଗିଯାଏସି, କେନ୍ତା ଲାଗିଯାଏସି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ ଲାଗଲେ ଲାଇକ୍ କରବେ। ଗାଁ ଗହଲିର ମିଡ଼ିଲ୍ କ୍ଲାସ୍ ଫ୍ୟାମିଲି ଆମେ, ଆରୁ ଏଟା ଭିଡ଼ିଓ ଲାଗି ବୋଲି ଦେଖେଇ ନି ହେବାର୍, ଯେନ୍ତା ଆମେ ରହେସୁଁ ହେନ୍ତା, ଯେନ୍ତା ଖାନା ପିନା କରସୁଁ ହେନ୍ତା ନ, ଆରୁ ଅଧିକା କିଛି ନି ସେ। ଆମର ଏଇ ହଉଛେ ଜଏଣ୍ଟ ଫ୍ୟାମିଲି, ଆରୁ ଦିନେ ସବୁ ଜିନିଷ୍ ସେୟାର କରମି ବଲସି ଆର୍ ଭିଡ଼ିଓ ବନାମି ବଲସି, ବନେଇ ନି ପାରବାର୍। ଆର୍ ଆଇବ୍ରୋ, ଶ୍ରାବଣ ମାସଟା ଆଇବ୍ରୋ କଲେ ହେବା କି ନି ହୋଇ ଯେ ଏଇଟା ଫିର୍ ଭାବୁଛେଁ ତେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ। ବାବୁକେ ଡାକସି, ଫିର୍ ଭାତ ଖାଏମା, କେତେ କାଣା। ଆଜି ଫିର୍ ମଙ୍ଗଳବାର, ଆଜି ମଙ୍ଗଳବାର, ତାରିଖ ହେଇଗଲାନ କେତେକା ବୋଧେ, ତାରିଖ ହେଇଗଲାନ କେତେ ଭକୁଆଟେ ମୁଇଁ, ଆମର ଘଣ୍ଟା ନ ତାରିଖ ବାହାରୁଥିସି, ଆର୍ ମୁଇଁ ତାରିଖ କେତେକା, କେତେକା ବୋଲୁଛେଁ। ଆଜି ହଉଛେ 30 ତାରିଖ, ଜୁଲାଇ 30, ତାର ମାନେ ଟାଇମ୍ ହେଇଗଲାନ ପୁରା, ଏଟା ତ କେତେ ପୁରା 12 ବାଜିଗଲାନ। ମୁଇଁ ଏଇଟା ବ୍ଲଗ୍ ଭିଡ଼ିଓଟା ସକାଲୁ ଷ୍ଟାର୍ଟ କରିଛେଁ ଅବଶ୍ୟ। ମୁଇଁ ହେଲୋ ହାଏ ଆପଣମାନଙ୍କୁ ଯାହା ନି କରିତେ କରିଦେସି ବଇନି, ଏଇଥୁ ବହୁତ ଟାଇମ୍ ପଲେଇ ଯାଏସି, ସେଥିର୍ଲାଗି ସରି। ଆର୍ ନାଇଁ ହେଲୋ ହାଏ କଲେ ବି ଭଲ୍ ନି ଲାଗେ କିନି। ବାବୁକେ ଧୁଇହ ଧୁଇହ ବୋଲି ଅଥା ହେଇଗନି, ଏଇଟା ମୁଇଁ ଖାଉଛେଁ। ଆଁ? ବନରି ସେ ହଉଛେ ଭୁରି କି କେନ୍ତା? କୁଣା ଭୁରି ଗୁଟେ ପକଉଛେ, ମୁଇଁ କାଢ଼ି ଯିମି, ଏଇଟା ଖାଇଦେସି ରେ। ଘିଚି ଦେବୁ ଯା ତୋର୍ ବାପାରଟା। ତୋର୍ ବାପାରଟା ତୋରଟା ଘିଚି ଦେଇଥିବୁ ଯା। ଯା ପୁତା ଯା। ଛତି। ଗଲା ଟିକେ କେନ୍ତା କରି ଘିଚି। ଖାଉଥିବ ଆର୍ ଛାଡ଼ି କରି ଯିବା ଭଲ୍ ନି ଲାଗେ କିନି। ରୋକିଦେଲାନ ବର୍ଷା କେତେ ନି କେତେ। ମୁଇଁ ତ ଅରସର୍ ଆଇଲି। ଉଦାଟା ମାନେ ବେଲେ ବି ପଡ଼ିଥିବା କେଁ ବାହାରେ, ଭଲ୍ ନି ଲାଗେ କିନି। ମେଘ ତ ପୁରା ଯେନ୍ତା ଯେ ନି କହନ, ଯେନ୍ତା କରିଛେ ଯେ ଦେଖେଇ ଦଉଛେଁ ମୁଇଁ। ଇନୁ ପାଏନ୍ ପଡ଼ିକରି ଭିତର୍ ପୁରା ଉଦା ହେଇଯାଏସି। ଆଜ୍ଞାକୁ ଜରି ଗୁଟେ ହେନେ ଛେକି ଦଉଁ, କଣ୍ଟା ଦୁଇଟା ପିଟି କରି ବେଲେ ସେ ଶୁନବାର୍ ନି, କିଛି ନି। ମରିଯିବ ହେନ୍ତା। ବର୍ଷା ଛାଡ଼ିଗଲା, ତନେ ଆଏଲା ପୁରା କେତେ ପାଏନ୍ ଡରଲ ଡରଲ। ଏଟା ସଫା ହେବା ବୋଲି ହେନେ ଥୁଇ ଦେଇଛେଁ ଯେ ନି ହେବା ଏତେ ଟିକେ। ଫିର୍ ସେ ମା ଦେଇଥିଲା ହେଥର ଯେନ୍ ଯାଇଥିଲୁଁ ଭଜା ଚୁଡ଼ା ଦୁରା, ମୁଇଁ ସୋର୍ ନି କରିଥାଇ। ଯେନ୍ ବେଲ୍ ଘନା ହଉ କି ସାଧା ଯେନ୍ ଭାଜସନ୍ କ୍ରୁମ୍ କ୍ରୁମ୍ ନି କରସି କେଁ ହେନ୍ତାଟା। ଖାଏମା ବୋଲଛେଁ ବାବୁ ସାଙ୍ଗେ। ନିନି ବି ଆସୁଥିବାନ, 4 ବାଜଲାନ। ତାର୍ ପୁଅ ଇଞ୍ଜେକ୍ସନ୍ ଦେ ଭଲିଆ ଲାଗଲାନ ରେ ବୁଆ। ଯେ ସେ ଆଉଛେ ଯେ। ଘିଚି ଦଉଁ, କିଏ କହେଲା। ଶୁଖେଇଥିବ ଆରୁ ଖାଇ ବସି ବି ନି ପାର। ଚାଲିଛେ ଆମର ଯେନ୍ ଅଧା ଖଣିଆ ଥିଲା ଜରି ସିଲିଂଟା, ହେଟା ଲାଗିଛନ୍, ଶାଢ଼ୀ ଟଣା ହଉଛେ ମୋର୍ ଜୁନା ଶାଢ଼ୀ। ଦୁଲି ଠାନେ ଫନ୍ଦା ହେଇଛେ ଯେନ୍। ହଏ ତ ବଢ଼ିଆ ହେଇଥିତା। ଘିଚିଥିଲା ଇଆଡ଼ୁ ଜଣେ ଭଲ। ଘିଚା ଟନା ଚାଲିଛେ ଆମର ଜରିକି। ଚାଲିଛେ ନିନିର ହୋମୱାର୍କ କରା, ବତାବତି କରବାର୍ ଲାଗି ବସିଛେଁ ମୁଇଁ। ଏଇଟା ଫିର୍ ଆଜ୍ଞା ଯାଇଥିଲେ ବଲାଙ୍ଗୀର ବ୍ଲକ ଆଡ଼େ ଟିକେ ଆନିଛନ୍ କାଣା କାଣା, ପାତଲଘଣ୍ଟା। ପାତଲଘଣ୍ଟା କେତେ? 40 ପରେ। ଏଇଟା ମିଲ୍ ମେକର୍, ଛୁଆମାନେ ତ ଆମର କେନ୍ତା ମିଲ୍ ମେକର୍ ଖାଏସନ୍। ଏଇଟା ମିଠା ମକା କି ସାଧାଟା? ସାଧା ମକା। କେତେ ଟଙ୍କା? ଓ, ଏଇଟା କେଜି ପାଇକେ 40। ଆର୍ ଏଇଟା ସେଉ ଆର୍ ମିକ୍ସଚର୍। ମିକ୍ସଚର୍ ତ ବାବୁ ଏନ୍ତା ଖାଏସି ନି କହନ, ଏଥିର୍ଲାଗି ମୁଇଁ ନି ଆନବ ବୋଲି ମନା କରିଥିନି ବହୁତ ଦିନୁ। ଭରି ଦଉଁ ଡବା ମାନକୁ ଯେନଟା ସେନେ। ଭଜା ହେଇଛେ ଆର୍ ବାବୁ ଫିର୍ ବଏଲା, ଏଇଟା ପାତଲଘଣ୍ଟା ଟିକେ ଗଡ଼ଗଡ଼ା ଖାଏମା ଗୋ ମା ବଏଲା। ବଏଲେ ମୁଇଁ ଏଇଟା ଡୁଆ ଥିନ ଗଡ଼ଗଡ଼େଇ ଦଉଛେଁ। ଏଇଟା ହେଇଗଲାନ। ଦୁଇଟା ଏଇଟା ଗଡ଼ଗଡ଼େଇଛେଁ। ହେନ୍ତା ବି ଜର୍ ଭାତ୍ ମାନଙ୍କୁ ଭଲ୍ ନି ଲାଗୁଥାଏ, କିନ୍ତୁ କଞ୍ଚା ମିର୍ଚା ନାଇଁନ। ବାରିଆଡ଼ୁ କଷି କୁଷା କରି ତୁଲି ଆନିଥିଲି, ତା ଆଗରୁ କହିଥିଲେ, ଏଇ ତ ଏଛେନ୍ ଇଟା ଖାଏମି ବଏଲା, କାଣା କରବ ହେଲେ। ହେଇଗଲାନ। ମିର୍ଚା ନି ହେଲେ ଫିର୍ ପାତଲଘଣ୍ଟା ପୁଡ଼ା ଚିଟକା ଭଲ୍ ନି ଲାଗେ, ହେଥିର୍ ଲାଗି ଅନ୍ଧାରେ ତୁଲି ଗନୁ ବାରିଆଡ଼େ। ଆକ୍ଚୁଆଲି ମୁଇଁ ଭିଡ଼ିଓ କରବାକେ ସୋର୍ ନି କରିନ, ଆମର୍ ଗଛୁ ଇଟା ଦୁଇଟା ପାଇଛେଁ। ବାକି ଅନ୍ଧାରେ ଫଲ୍ ତୁଲସନ୍ କି ନି ତୁଲସନ୍ ଯେ ଜଣା ନିନ ମତେ, ଆର୍ ଭଗବାନ କ୍ଷମା କରିବେ ଯଦି ବି ନି ତୁଲି ଯିବେ ବଏଲେ। କାଁ କର୍ମା ଫ୍ରେଣ୍ଡସ୍, ତୁଲି ତ ହେଇଗଲାନ ଆର୍ ତୁଲି ଦେଲୁନ। ବାକି ଲୋକ୍ ତୁଲସନ୍ ଭଲିଆ ମତେ ଟିକେ ଟିକେ ଲାଗୁଛେ, ଆର୍ ଘାଏ ଘାଏ ନାଇଁ ବି ତୁଲନ୍ ଭଲିଆ ଲାଗୁଛେ। କାଁ କରବ, ତୁଲି ସାରଲୁନ। ଆରୁ ପାତଲଘଣ୍ଟା ଗୋଡ଼ଗୋଡ଼ାରେ କଞ୍ଚା ମିର୍ଚା ନି ହେଲେ ଭଲ୍ ନି ଲାଗେ, ଆର୍ କଞ୍ଚା ମିର୍ଚା ମାନେ ତ ଖରାପ ହେଇଯାଉଛେ। ଆରୁ ହେଟା ତ ପାତଲଘଣ୍ଟା ଗୋଡ଼ଗୋଡ଼ାରେ କଞ୍ଚା ମିର୍ଚା ନି ହେଲେ ଭଲ୍ ନି ଲାଗେ ବଏଲେ, ହେଟା ଆଜ୍ଞା ମୁଇଁ ଯାଇଥିଲୁ ବାରିଆଡ଼େ ତୁଲି। ଆରୁ ଛୋଟ୍ ଛୋଟ୍ ନ ହେଇଛେ, ବଡ଼୍ ବଡ଼୍ ନି ହେବାର ଗୋଲ୍ ମିର୍ଚା, ବାକି ବହୁତ ରାଗ୍ କରସି ହେଡ଼େ। ହେଲେ ବି ହେଟା ଅନ୍ଧାରେ ତୁଲି ଗନୁ, ଭିଡ଼ିଓ ନି କରିନ। ବାପା କାଣା ତୁଲି ଯାଉଛ ବଏଲେ ଫିର୍ ଯାଇଥିଲେ ବେଲେ ରାତି କାହିଁ ଯାଉଛ ବୋଲିକରି, ବାକି ତୁଲି ଯାଉଛେ କି ନିଜେ ବି କିଏ ଜାନେ, ମୁଇଁ ନି ଜାନବା। ତୁଲି ତ ଦେଲୁନ, କାଁ କର୍ମା, ଭଗବାନ କ୍ଷମା କରବେ ଯଦି ବି ନି ତୁଲି ଯିବେ ବଏଲେ ବି। ତୁଲି ସାରିଲା ପରେ ଆରେ ଖାଇଆ, ହ୍ୟାଣ୍ଡ ୱାଶ୍ ଥି ହାତ୍ ଧୁଇଲୁ ଭଲ୍ କରି। ଏ ଆମେ ପାତଲଘଣ୍ଟା ଚିଟକୁଛେଁ, କେନ୍ତା ରାଗ୍ କରବା ଯେ ବୁଆ? ରାଗ୍ କରବା କି ନି? ରାଗ୍ କରବା, ବାସ୍ନା ହେଇଯାଉଛି ତ ମିର୍ଚା ପୁରା। ବାସ୍ନା ହେଇଯାଉଛି କେଁ? ଖାଇବ ଟିକେ ପାତଲଘଣ୍ଟା ଚିଟ୍ ଗୋଡ଼ଗୋଡ଼ା? ନାଇଁ ବୁଆ। ଏଟା ବାବୁ କହିଥିଲା କି ନି ପାତଲଘଣ୍ଟା ଟିକେ ଗୋଡ଼ଗୋଡ଼ା ବୋଲିଥିଲା ବେଲେ ଗୋଡ଼ଗୋଡ଼ିଥିନି। ବାକି ନିଜରଟା ଏତ୍କି ଗୁଟେ ଯେ ନିଜେ ବାରିଆଡ଼ୁ ତୁଲି ଆନବ ବେଲେ ବହୁତ କହଁର୍ ହେସି। ତାର୍ କହଁର୍ ଗୁଟେ ଏତେ ବଢ଼ିଆ ଯେ ନି କହନ। ଠିକ୍ ଅଛେ, ଖାଉଁ ଜଲ୍ଦି ଜଲ୍ଦି। ଆମର୍ ତ ହେଇଛେ ଇଟା ମିଲ୍ ମେକର୍ ଭଜା, ଦାଏଲ୍ ଆର୍ ପାତଲଘଣ୍ଟା ଗୋଡ଼ଗୋଡ଼ା ଚିଟକା। ଏନ୍ତା କରି ଦେଖେଇ ଦଉଛେଁ। ବ୍ୟାକ୍ କ୍ୟାମେରା କରିକି ଟିକେ ଦେଖେଇ ଦେସି ବି ଯେ। ମୁଇଁ ଏଟା ଭାତ ଦାଏଲ୍ ଆନି ଆଇଛେଁ, ବେଶୀ ଭାତ ଆନିଛେଁ ଭଲିଆ ଲାଗୁଛେ। ଆରୁ ଆଜି ତ ମଙ୍ଗଳବାର ହେଇଗଲାନ, ତୁନ୍ ଶାଗ୍ ଆର୍ କେନେ ପାଇଲ କାଣା, ସରିଗଲାନ। ଏଟା ତ ଆମର୍ ମିଲ୍ ମେକର୍ ହେଇଛେ, ମୁଇଁ କମ୍ ଆନିଛେଁ, ନିନି। ୟା ବାବୁ ହେଟା, ବାବୁ ଆଜି ଯେ ଭାତ ଦୁରା ଖାଉଛେ, କାଲି ତ ମୁଟେ ନି ଖାଇ ଜରର୍ ଲାଗି। ବାବୁ କହେଲା ରେ ପାତଲଘଣ୍ଟା ଗୋଡ଼ଗୋଡ଼ା ଟିକେ ବେଲା, ପାଏନ୍ ଟିକେ ଦେ ମା ରେ ମା, ଦେଇ ଦେ ଟିକେ ପାଏନ୍ ଟିକେ ତ। ଏଟା ଫିର୍ ଦୁଇ ମା ଝି ଆମେ ଏଇଟା ସେ ବାହାରେ ଯେନ୍ ହଲ୍ ଏନ୍ତା ଟିକେ ହେଇଛେ, ଏନେ ଶୁଇଛୁଁ। କାଏଁଥିର୍ ଲାଗି ନ ବେଡରୁମ୍ ଥି ବାବୁ ହେଟା ଶୁଇଛେ କିନି, ବେଲେ ତାହାକେ ଜର୍ ହଉଥିଲା, ବେଲେ ମୋର୍ ମାକେ ନି ଡେଗୁ ବୋଲିକିରି ଇନେ ଶୁଇଛୁଁ ଆମେ। ଭାଇରାଲ୍ ଫିଭର୍ କିନି ଛାଡ଼ିଗଲାନ, ବେଲେ କାଲ୍କେ ତାର୍ କପଡ଼ା ଲତା ଟିକେ ସଫା କରିଦେମା, ଯେନ୍ ଜୀବାଣୁ ଭୂତାଣୁ ଥିସନ୍ ନିକେ ବୋଲିକିରି ହେଟା ଆଜ୍ଞା ଶୁଇଛନ୍ ବାବୁ ସାଙ୍ଗେ। ସେ ମତେ ଶୁ ମୋର୍ ସାଙ୍ଗେ ବୋଲୁଥିଲା। କାଲି ତ ହେଟା ରାତିରେ ଫିର୍ ଜର୍ ଧରଲା, ଉଠିକରି ଗଲି, ଫିର୍ ତେଲ୍ ମଖାନି, ଲଗା ପିସା ଟିକେ କନି ଫିର୍। ଆଜି ପୁରା ଭଲ୍ ହେଇଯାଇଛେ ସେ ଚେଙ୍ଗ ଚେଙ୍ଗା, ପୁରା ଗାଧା ପାଧା ବି ଟିକେ କଲା, କମ୍ ଗାଧ୍ ବଏଲି। ଆରୁ ଭଲ୍ ହେଇଯାଇଛେ, ମୋର୍ ମାକେ ନି ହୋ ବୁଆ, ନି ଡେଗୁ। ବାକି ଇଟା ଆକ୍ଚୁଆଲି ଭାଇରାଲ୍ ଫିଭର୍, ତାର୍ ସେ ଝିଅକେ ହେଇଗଲା ବଡ଼ଟାକେ। ମୁଇଁ ନିନିକେ ହେଟା କହେଲି ପାଖ୍କେ, ବାକି ଛୁଆକେ ହେବାର୍ ମା ନି ଯିବ କେ ପାଖ୍କେ? ଆମର୍ କଥା ଅଲଗା, ଛୁଆମାନଙ୍କର କଥା ଅଲଗା କେ। ତାର୍ ଝିଅକେ ହେଲା ଯେନ୍ତା ପାଖ୍କେ ଟିକେ ନି ଯିବୁ ବଏଲି, ସେ ଯିଆ ଯିନି କରି। ବାକି ଦେଖୁଁ କାଣା ହଉଛି, ବଏସି ମୁଇଁ ଗାଏ ଗାଏ। ଆର୍ ସେ ତାର୍ ସାନ ଝିଅର୍ ତ ଦାଁତ୍ ଚିଉଁଛି ଯେ ନି କହନ, ସେ କାଲ୍କେ ଫିର୍ ବଲାଙ୍ଗୀର ଯିବେ। ଥରେ ଗଲେ ନ ଦାଁତ୍ ଘିଚେଇ ଯିମି, ଦାଁତ୍ ଘିଚେଇମି ବୋଲିକିରି ଘିଚେଇ ନି ପଲେଇ ଆସିଲି ଦେଖେଇକରି ମେଡିସିନ୍ ଧରିକରି। ଆର୍ ଇଟା ଥରେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଆର୍ ଗୁଟେ କଥା, ଶୁଇ ବସିକରି ଭିଡ଼ିଓ ଦଉଛନ୍ ବୋଲି ନି ଭାବବେ। ଆପଣମାନେ ତ ଆମର୍ ଫ୍ୟାମିଲିର ଏ, ପରିବାର ଲୋକର୍ ସାଙ୍ଗେ କାଏଁ ଲାଜ୍ କୁଜ୍ କି କାଣା? ଯେନ୍ତା ଥିମା ହେନ୍ତା। ସୋର୍ ହେଲା ଇଟା ଶୁଇଥିଲି ଆରୁ ଭିଡ଼ିଓ ଟିକେ କରସୁଁ ଆମେ କେନେ ଶୁଇଛୁଁ ମୋର୍ ମା ସାଙ୍ଗେ ବୋଲିକିରି। ଆର୍ ହେଥିର୍ ଲାଗି ରହୁଛୁଁ ଫ୍ରେଣ୍ଡସ୍, ବାଏ ବାଏ। କହିଦେ ମୋର୍ ମା ବାଏ ବାଏ। Bye bye. Good night. କହିଦେ ଗୁଡ୍ ନାଇଟ୍। Good night. ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ କାଲ୍କେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ପ୍ଲିଜ୍ ଫ୍ରେଣ୍ଡ, ଟିକେ ସପୋର୍ଟ କରବେ, ରିକ୍ୱେଷ୍ଟ ଅଛି। ଭ୍ୟୁ ଟିକେ, ଭିଡ଼ିଓ ଟିକେ ଦେଖବେ। ଭଲ୍ ଲାଗୁ ନି ଲାଗୁ, ନିଜର ଅଞ୍ଚଳର ଜଣେ ଯେହେତୁ ବନଉଛେ ଭିଡ଼ିଓଟେ, ଆପଣମାନଙ୍କର ସପୋର୍ଟ, ଭଲ୍ ପାଇବାର ଆଶା ରଖିକରି ତ ବନା ହଉଛି। ଆର୍ ସେଥି ଯଦି ବି ଆପଣମାନେ ହଦରିବେ ବେଲେ ଆର୍ କାଣା କହେମି ମୁଇଁ? ଇଥିର୍ନୁ ବଲି ବଡ଼୍ ଦୁଃଖର୍ କଥା ଆରୁ ଲଜ୍ଜାଜନକ୍ କଥା ଆମର୍ ଲାଗି କାଣା?